ରାଧେ କୃଷ୍ଣ ଭକ୍ତବୃନ୍ଦ, ଆଜକା ଇ ଭିଡିଓ ମାଧ୍ୟମରେ ଆମେ ଜାନମା ଆମର୍ ଶବରୀ ମାତାଙ୍କ ବିଷୟରେ। ସେ ତାଙ୍କର୍ ଆଜ୍ ପୁରା ହିଷ୍ଟ୍ରି ଆଜ୍ ଜାନମା। ଆଉ ଇ କଥାଟା ନି ଜାନି, ଆମର୍ କିଛି ଭକ୍ତ ଜାନିନି, ଶୁନିନି, ବୁଝିନି ତାଙ୍କର୍ ବିଷୟରେ। ତାଙ୍କର୍ ବିଷୟରେ ଆଜ୍ ଜାନମା। ଆଉ ସେମାନେ କାଣା ଆଚିଭ୍ କରିଥିଲେ, କାଣା କରିଥିଲେ, ସବୁ ଆଜ୍ ଭିଡିଓ ମାଧ୍ୟମରେ ଜାନମା। ଯେନ୍ଟା କି ଆମେ ଆମର୍ ଇତିହାସର ବିଷୟରେ ନି ପଢ଼ି, ନି ଜାନବାର୍ ଦ୍ୱାରା ଆମେ ଭଟକି ଯାଉଛୁଁ। ଯେନ୍ଟା କି ସେ ତାର୍ ହଉଛେ, ଆମେ ତ ଗୁଟେ ଜିନିଷ୍ ଜାନିନି, ଜଣେ ଜଣେଇ ଦେବା ବେଲେ, ଅଲଗାଟେ ଗୁଟେ ତାର୍ଟା ଜଣେଇ ଦେବା ବେଲେ, ହଁ, ତୁଇ ଠିକ୍ କହୁଛୁ, ଇଟା ଭଲ୍ ଏ କହିକିରି ଯେନ୍ତା ହିନ୍ଦୁ ଭାଇ ବହେନ୍ ମାନେ ଭଟକି ଯାଉଛନ୍ ସେ ଅଜ୍ଞାନ ବିଷୟରେ, ଆଉ ସେମାନେ ଧର୍ମ ପରିବର୍ତ୍ତନ କରି ଦଉଛନ୍। ସେଥିଲାଗି ରୋକବାର୍ ଲାଗି ବୋଲିକିରି ମୁଇଁ ଇ ଆମର୍ ଧର୍ମ, ଆମର୍ ଏ ବିଷୟରେ ମୁଇଁ ବତାବାର୍ ଲାଗି ଯାଉଛେଁ। ଆଉ ତୁମେ ପୁରା ଧ୍ୟାନ ସେ ଶୁନ, ପୁରା ବୁଝ। ଆଉ ଆଜ୍ ଚଲ ଜାନମା ଆମର୍ ଶବରୀ ମାତାଙ୍କ ବିଷୟରେ। ଆମର୍ ଶବରୀ ମାତା ଥିଲେ କାଣା, କାଣା କରୁଥିଲେ, କେନ୍ତା କରୁଥିଲେ, ସେ ବିଷୟରେ ଆଜ୍ ଜାନମା। ଶବରୀ ମାତା ସେମାନେ, ବେଶୀ ଲମ୍ବା ନି କରବାର୍, ଭିଡିଓ ଲମ୍ବା ହେଇଗଲେ ଠିକ୍ ନି, ମାନେ ସର୍ଟ ସର୍ଟ ମେନ୍ ମେନ୍ ପଏଣ୍ଟଟା ବତେଇ ଦଉଛେଁ। ଶବରୀ ମାତା ଥିଲେ, ସେମାନେ ଗୁଟେ ଆଦିବାସୀ ପରିବାରର ତାମାନେ ଥିଲେ, ଗୁଟେ ଆଦିବାସୀ ପରିବାରର ସେମାନେ ଥିଲେ। ଆଉ ତାହାକୁ ଅଛୁତ ମାନୁଥିଲେ ଲୋକମାନେ, ଅଛୁତ ମାନୁଥିଲେ, ତାହାକୁ ନି ଛୁଉଥିଲେ। ସେନ୍ତା ସେମାନେ ଗୁଟେ ଆଦିବାସୀ ପରିବାରର ସେମାନେ ଥିଲେ। ତ ତାଙ୍କର୍ ମାତା ପିତା, ତାଙ୍କର୍ ଯେନ୍ ମାତା ପିତା ଅଛନ୍, ସେମାନେ କାଣା କଲେ, ତାହାକୁ ଗୁଟେ ମତୁଆଲ୍, ମଦ ପିଉଥିଲା ମତୁଆଲ୍ ସଙ୍ଗେ କିନି ତାଙ୍କର୍ ମ୍ୟାରେଜଟା କିନି, ବିହାଟା କିନି ଠିକ୍ କରିଦେଇଥିଲେ। ବିହାଟା ଠିକ୍ କରିଦେଲେ ମତୁଆଲ୍ ସଙ୍ଗେ। ବେଲେ ସେ ମତୁଆଲ୍ ସଙ୍ଗେ ଠିକ୍ କରିଦେବା ଦ୍ୱାରା ସେମାନେ, ସେ ତାଙ୍କର୍ ଘର୍କେ ଛାଡ଼ି ଦେଇଥିଲେ। ଆଚ୍ଛା, ଏଇଟା ଗୁଟେ କ୍ୱେଶ୍ଚନ୍ ଆସ୍ବା ଯେ ସେ ମତୁଆଲ୍ର ନାଁଟା କାଣା ଥିଲା? ତାଙ୍କର୍ ଯେନ୍ ବିହା ଠିକ୍ କରିଦେଇଥିଲେ, ସେ ମତୁଆଲ୍ର ନାଁଟା କାଣା ଥିଲା? ଏଇଟା ଗୁଟେ କ୍ୱେଶ୍ଚନ୍ ଆସ୍ବା। ଏଇଟା ବି ଜାନବାର୍ ଦରକାର୍। ଆମେ ଟିକି ନିକି ସବୁ ଜାନବାର୍ ଜରୁରୀ ଏ। ସେ ତାଙ୍କର୍ ନାଁ ଥିଲା ଭିଲ୍ କୁମାର। ବୁଝିହେଲା? ଭିଲ୍ କୁମାର ସେ ମତୁଆଲ୍ ଥିଲା, ତାଙ୍କର୍ ସଙ୍ଗେ ଶବରୀ ମାତାର ବିହା ଠିକ୍ ହେଇଯାଇଥିଲା। ସେଥିଲାଗି ସେମାନେ ସେ ଘରନୁ ଛାଡ଼ିକିରି ସେମାନେ ଜଙ୍ଗଲକେ ପଲେଇ ଆସିଲେ। ଶବରୀ ମାତା ସେମାନେ ଜଙ୍ଗଲ ପଲେଇ ଆସିଲେ। ଜଙ୍ଗଲ ପଲେଇ ଆସିଲେ ବେଲେ ଜଙ୍ଗଲେ କିନି ବହୁତ ଋଷି ମୁନି ମାନେ, ବହୁତ, ବହୁତ, ବହୁତ ଋଷି ମୁନି ମାନେ ଥିଲେ। ସେ ଋଷି ମୁନି ମାନେ ତାପରେ ତାଙ୍କର୍ ସେବାରେ ମାନେ ପୁରା ଲାଗିଗଲେ। ତାଙ୍କର୍ ସେବାରେ ସେମାନେ ଲାଗିଗଲେ, ଋଷି ମୁନିଙ୍କର ସେବାରେ ସେମାନେ ଲାଗିଗଲେ। ଲାଗିଗଲେ ଆଉ କିନି ସେ ଋଷି ମୁନି ମନ ଲାଗି କିନି ସେମାନେ ଲାଗି କାଠ, ଘର୍ ବନ୍ଧେଇ ଦିଅନ୍, ବାଦେ ତାକର୍ ସେନେ ଆଶ୍ରମଟା, ଆଶ୍ରମକେ ବନ୍ଧେଇ ଯତ୍ରି କରି ସଫା କରିକିରି ତାକର୍ ଋଷି ମୁନି ମନର୍ ଏମାନେ ପୁରା ସେବା କରନ୍ ଡେଲି ଦିନ। ଆଚ୍ଛା, ସେ ଆଉ ଇଟା ବି ଜାନମା ଯେ ଶବରୀଙ୍କର୍ ଅସଲି ନାଁ କାଣା। ଆମେ ସଭେ ଜାନିଛୁଁ ଶବରୀ ବେଲେ ସଭେ ଜାନମା, କିନ୍ତୁ ଶବରୀଙ୍କର୍ ଅସଲି ନାଁ କାଏଁଟା, ଇଟା ବି ଜାନବାର୍ ଜରୁରୀ ଏ। ଶବରୀ ମାତାଙ୍କର୍ ଅସଲି, ଦେଖ, ଶବରୀଟା ହଉଛେ ତାଙ୍କର୍ ଗୁଟେ ସମାଜ ଏ, ଶବରୀ ସମାଜ ଏ ସେଟା। ବୁଝିହେଲା ପୁରା କ୍ଲିୟର? ଶବରୀ କାଏଁଟା ଗୁଟେ ସମାଜ ଏ। ଆଉ ତାଙ୍କର୍ ନାଁ ହଉଛେ, ଅସଲି ନାଁ ହଉଛେ ଶ୍ରାବଣା। କାହାର୍ ନାଁ ଶ୍ରାବଣା? ଶବରୀ ମାତାଙ୍କର ଅସଲି ନାଁ ହଉଛେ ଶ୍ରାବଣା, ଯେନ୍ଟା କି ଆମେ ନି ଜାନି। ଇଟା ଜାନବାର୍ ଜରୁରୀ ଏ, ଶୁନବାର୍ ଜରୁରୀ ଏ। ଇଟା ଆମେ ଯଦି ନି ଜାନମା ହେଲେ ଅସୁବିଧା ଏ, ଆଗକେ ଆମକେ ଲୋକ୍ ଘବରେଇ ଦେବେ। ହେଲା, ଶ୍ରାବଣା, ତାଙ୍କର୍ ନାଁ ହେଲା ଶ୍ରାବଣା। ହେଲେ ତାଙ୍କର୍ ସେମାନେ କାମ୍ କରଲେ, କରଲେ ଆଉ ତାପରେ ଗୁଟେ ସେନେ ଗୁରୁ ଗୁଟେ ବନାଲେ। ଶବରୀ ମାତାଙ୍କର ଗୁରୁଙ୍କର ନାଁ କାଣା, ଆମେ ଜାନବାର୍ ଜରୁରୀ ଏ। କେହି ନି ଜାନିଥିମା ହେଲେ ଅସୁବିଧା ଏ କି ନି? ବେଲେ ଶବରୀ ମାତାଙ୍କର ଗୁରୁଙ୍କର ନାଁ ହେଲା, ପୁରା ଦେଖ ସ୍ପଟ ସ୍ପଟ ଧୀରେ ଧୀରେ କହି ଦଉଛେଁ, ପୁରା ଆରାମ ସେ ବୁଝ, ଆରାମ ସେ ଶୁନ, ଆଉ ଜାନ ଏ ଜିନିଷ୍ରେ, ଜାନବାର୍ ଜରୁରୀ ଏ। ଶବରୀ ମାତାଙ୍କର ଗୁରୁଙ୍କର ନାଁ ହଉଛେ ମତଙ୍ଗ ଋଷି। କାଏଁ ନାଁ ହେଲା? ମତଙ୍ଗ ଋଷି। ତାଙ୍କର ଗୁରୁଙ୍କର ନାଁ ହେଲା ମତଙ୍ଗ ଋଷି। ତାଙ୍କର ଋଷିକୁ ସେମାନେ ପୁରା, ତାଙ୍କର ଗୁରୁଙ୍କୁ ସେ ପୁରା ବହୁତ ସେବା କରୁଥିଲେ, ପୁରା ଭଗବାନ ବୋଲିକିରି ମାନୁଥିଲେ। ତାଙ୍କର ଗୁରୁକେ ବହୁତ ସେବା କରଲେ, ପୁରା କେତନି କେତନି ସେବା କରୁଥିଲେ। ଆଉ ସେମାନେ ସେ ସେବା କରି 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 ଯେତେ ଖୁନ୍ ମତଙ୍ଗ ଋଷିର ତାଙ୍କର ଯିବାର୍, ଉପରକେ ଯିବାର୍ ତାଙ୍କର ସମୟ ହେଇଗଲା, ଭଗବତ ଧାମକେ ଯିବାର୍ ଲାଗି ସମୟ ହେଇଗଲା ବେଲେ ସେ ସମୟରେ ଶବରୀ ମାତାକୁ ଡାକିକିରି ସେମାନେ କହିଲେ ଯେ ତୁଇ ଇଠାନେ ଥିବୁ, ତୁଇ ଇଠାନେ ଥିବୁ ଆଶ୍ରମରେ, ତୋର୍ ନେକି ସ୍ୱୟଂ ଭଗବାନ ଆସବେ ତୋର୍ ନେକି, ତୁଇ ଇଠାନେ ଥିବୁ। ବେସ୍, ଏତ୍କି ନ କହେଲେ ଯେ ତୁଇ ଇଠାନେ ଥିବୁ, ତୋର୍ ନେକେ ସ୍ୱୟଂ ଭଗବାନ ଆସବେ ତୋର୍ ପାସ୍କେ। ବେସ୍, ହେଇଗଲା। ଆଉ ସେମାନେ ଦେହତ୍ୟାଗ କଲେ। ହେଲେ ସେମାନେ ଯେତେଖୁନ୍ କହେଲେ ଶବରୀ ମାତାକେ ଯେ ତୁଇ ଇନେ ଥିବୁ, ତୋର୍ ଠାନ୍କେ ଭଗବାନ ଆସବେ, ସ୍ୱୟଂ ଭଗବାନ ଆସବେ, ତୁଇ ଦର୍ଶନ କରବୁ, ଯେନ୍ କହେଲେ ବେଲେ ସେ ସମୟ ଥି ଶବରୀ ମାତା ତାଙ୍କର୍ ଗୁରୁକେ କ୍ୱେଶ୍ଚନ୍ କରି। परंतु आएंगे, अवश्य आएंगे। मेरे गुरुदेव मतंग मुनि का वचन मिथ्या नहीं हो सकता। इसीलिए मैं प्रतिदिन, प्रतिपल उनके स्वागत के लिए ଯେ ଗୁରୁଦେବ ପ୍ରଭୁ ଭଗବାନ, ଯେନ୍ ଭଗବାନ ଆସବେ, ସେମାନେ କେଭେ ଆଏବେ, କେତେ ବରଷ୍ ନେ ଆଏବେ, କେନ୍ ସାଲେ ଆଏବେ, କି କେନ୍ତେ ଦିନେ ଆସବେ, 5 ବର୍ଷେ ଆଏବେ କି 2 ବର୍ଷେ ଆଏବେ, କି କାଏଲ୍ ଆଏବେ କି ପରଦିନେ ଆଏବେ, କିଛି ପ୍ରଶ୍ନ କରିନି ସେମାନେ। ଆରାମସେ ଗୁରୁ କହେଲେ ଓକେ, ହଁ, ପୁରା ଶୁନଲେ, ଖୁସିରେ ଶୁନଲେ। ଆଉ ସେମାନେ ସେ ଦିନୁ ସେମାନେ ଲାଗିଗଲେ ଯେ ମୋର୍ ନେକେ ଭଗବାନ ସ୍ୱୟଂ ଆଏବେ। और कितनी भाग्यशाली हैं आप, जो ऐसे परम गुरु की सेवा करने का पुण्य प्राप्त हुआ। ମୋର୍ ଗୁରୁ କହିଛନ୍, ଭଗବାନ ସ୍ୱୟଂ ଆଏବେ, ଯେନ୍ତା ହେଲେ ବି ଆସବେ। उसी सेवा का पुण्य फल है जो आपके दर्शन हुए हैं। ସେ କାଣା କରସନ୍, ସବୁଦିନ, ସବୁଦିନ ତାଙ୍କର୍ ଯେନ୍ ଆଶ୍ରମ ନୁ ଯେନ୍ ରୋଡ ନି ଯାଇଛେ, ରୋଡ ଯାଇଛେ, ରୋଡ ଯାଇଛେ ବେଲେ ସେ ବାଟ୍ ଯାଇଛେ, ସେ ବାଟ୍ ନେ କିନି କେତେ ଧୁର୍ ଯାକର୍ ଫୁଲ୍ ପୁରା ଦର୍ଶେଇ ଦେବେ, ମୋର୍ ଭଗବାନ ଠାନ୍କେ ଆସବେ, ମୋର୍ କୁଟିଆକେ କହିକିରି ସେମାନେ ଫୁଲ୍ ସବୁଦିନ, ସବୁଦିନେ ବୋଲିକିରି କଥା ନୁହେଁ, କେତେ ଦିନ, କେତେ ଆଜେ ଫେର୍ ସେଟା ଫେର୍ ବତାବି, ଆରାମସେ ଶୁନ। ପୁରା ଫୁଲ୍ ଦର୍ଶେଇ ଦେସନ୍। ଫୁଲ୍ ଦର୍ଶେଇ ଦେଲା ବାଦ୍ ସେମାନେ କାଣା କରବେ? ପ୍ରତିଦିନ ଜଙ୍ଗଲକେ ଯାଇକରି, ପ୍ରତ୍ୟେକ ଦିନ ଜଙ୍ଗଲକେ ଯାଇକରି ବୁରୋକେ ଚାବ୍ବେ, କେନ୍ଟା ମିଠା ଅଛେ, କେନ୍ଟା ଖଟା ଅଛେ। ଯେନ୍ଟା ଖଟା ଅଛେ ପକେଇ ଦେସନ୍, ଆର୍ ଯେନ୍ଟା ମିଠା ଅଛେ ସବୁ କିନି ଠୁଲ୍ କରବେ। ଆଉ ସବୁଦିନ, ପ୍ରତ୍ୟେକ ଦିନ ଚାଖି ଚାଖିକିରି, ଚାଖି ଚାଖିକିରି ସେନେ ରଖି ରଖିକିରି ଭଗବାନକେ ଇନ୍ତଜାର କରବେ, ଟାକବେ ତାର୍ ମାନେ। ଆଏଜ୍ ଆଏବା, କାଏଲ୍ ଆଏବା, ପରଦିନେ ଆସବେ, ଅପରଦିନେ ଆସବେ, ଭଗବାନ ଆସବେ। ମୋର୍ ଗୁରୁ କହିଛନ୍ ମାନେ ଭଗବାନ ସୁନିଶ୍ଚିତ ସିଓର ଆସବେ। ଇଟା ସେ ତ ଧରି ରହିଗଲା, ଆଉ ମହାପ୍ରଭୁ ଧ୍ୟାନରେ ରହିଗଲା, ଗୁରୁ କହିଛନ୍ ସିଓର ଆଏବେ, ଇଥି ରହିଗଲା। କିନ୍ତୁ ସେମାନେ ଦିନେ ଭି ହାଲିଆ ନି ହେଇ ଯେ ମୋର୍ ଗୁରୁ ଆଏଜ୍ ନି ଆସ୍ଲେ, କାଏଲ୍ ନି ଆଏଲେ, କାଏଲ୍ ଆଏବେ କି ନି ଆସନ୍ ଯେ, ବା ଗୁରୁ କହେଲେ ଯେ ଅସତ୍ ଏ କି ସତ୍ ଏ କି କେନ୍ତା ଏ କି ପାଞ୍ଚ, ଇଟା ମାନେ ତାଙ୍କର୍ ମୁହଁରେ ଟିକେ ଭି ଚିନ୍ତା ନି ବାହାରେ। ସେମାନେ ଗୁରୁ କହିଛନ୍ ମାନେ ସିଓର ଆଏବେ, ଆଏବେ ମାନେ ଆଏବେ। ଗୁରୁ କଥା ସିଓର ସତ୍ ହେବା। ସେଟା ଲାଗିକିରି, ସେଟା ଶୁନିକିରି, ସେଟା ବୁଝିକିରି ସେମାନେ ଲଗାତାର ସେମାନେ ସେବା କରୁଥିଲେ ଭଗବାନଙ୍କର। ତାଙ୍କର୍ ମନରେ ବସେଇକିରି ସେବା କରୁଥିଲେ ଯେ ଭଗବାନ ଆଏବେ, ଆଏବେ କହିକିରି। ହେଲେ ଦେଖ, ଭଗବାନ କେବେ, କେତେ ଦିନ ଛାଡ଼ିକିରି ଆସ୍ଲେ? 10,000 ବର୍ଷ। କେତେ? 10,000 ବର୍ଷ ଯାକର୍ ଟାକଲେ। 10,000 ବରଷ ବାଦ୍ ଆସ୍ଲେ। ରାମ ଲକ୍ଷ୍ମଣ। ବୁଝିଲ? ମାନେ ଆମେ ଗୁଟେ ଜଣେ ଗୁରୁଟେ କହେଲା ଯେ ଯେନ୍ଟା ଭଲ୍ ଗୁରୁ, ନାଇଁ ତ ଭଲ୍ ଗୁରୁ ଯେନ୍ ଅଛନ୍, ଯେନ୍ ଗୁରୁମାନେ କହୁଛନ୍, ଗୁରୁ ଗୁଟେ ଅର୍ଡ଼ରଟେ ଦେଲା ଯେ ଏନ୍ତାଟା ସେନ୍ତା କରବୁ, ଏତ୍କି ଦିନ୍ଟେ କରବୁ କହିଲେ ଆମେ କରବାଟା ଆମ୍କେ କାଠି ପାଠ ହେଇଯାଉଛେ। କିନ୍ତୁ ସେ 10,000 ବର୍ଷ, 10,000 ବର୍ଷ ଇନ୍ତଜାର କରଲା ଶବରୀ ମା। ଇନ୍ତଜାର କଲା ବେଲେ ତାଙ୍କେ କାହିଁ ଯେଇକି ନି ପଡ଼ଲା, ତାଙ୍କର୍ ଘରକେ ହିଁ ପଲେଇ ଆସ୍ଲେ ଭଗବାନ। ଆରାମସେ ଦର୍ଶନ କଲା, ମନ ଖୁଲିକିରି ଦର୍ଶନ କଲା। ତ ଇ ଶବରୀ ମାଙ୍କର କାହାନୀରେ ବିଷୟରେ ଆମେ ଜାନିପାର୍ଲା ଯେ ଗୁରୁଙ୍କର ଆଦେଶ ପ୍ରଭୁଙ୍କର ଆଦେଶ ଏ। ଗୁରୁ ଯଦି ଠିକ୍ ଥିବେ, ସିଦ୍ଧ ଗୁରୁ ଥିବେ, ତାଙ୍କର୍ ବାଣୀରେ କିନି ଭଗବାନ ସ୍ୱୟଂ ଥିସନ୍। ଆର୍ ସେମାନେ ସେ ଜିନିଷଟା କହେସନ୍ ଆଉ କରିକିରି ବି ଦେଖାସନ୍। ବେଲେ ଆମେ ଚେଷ୍ଟା କର୍ମା ଯେ ଗୁରୁଙ୍କର ସେବାଟା ଅଡ଼ିକ୍ ହିସାବରେ କର୍ବାର୍ ଲାଗି। ଆଉ ତାଙ୍କର୍ ସେବା କରିକିରି ଦୁଃଖୀ କଷ୍ଟିର ସେବା କର୍ମା। ଆଉ ପ୍ରଭୁଙ୍କର ନାମ ଜପ କରିକିରି ପ୍ରଭୁର ଧ୍ୟାନ ଦେମା। ବୁଝିହେଲା? ଆଜ୍ ଶବରୀ ମାତାଙ୍କର ବିଷୟରେ ମୁଇଁ ବତାଲି କାହାନୀ ମାଧ୍ୟମରେ। ଆଉ ଇଟା ରାମାୟଣରେ ଅଛି, ସଭେ ତ ଜାନି ନି ପାରନ୍, ଇଏ କରି ନି ପାରନ୍, ସେଥିର୍ଲାଗି ମୁଇଁ କାହାନୀ ମାଧ୍ୟମରେ ବତେଇଦେଲି। ଆଉ ନେକ୍ସଟ ଫେର୍ ଭିଡ଼ିଓରେ ଫେର୍ ଦେଖା ସାକ୍ଷାତ ହେମା। ରାଧେ କୃଷ୍ଣ, ଜୟ ଶ୍ରୀ ରାମ, ଭାରତ ମାତା କି ଜୟ, ଜୟ ହିନ୍ଦୁ ରାଷ୍ଟ୍ର, ରାଧେ ରାଧେ।